ତ ଜୟ ମା ସମଲେଇ। Most welcome to my new vlog. ତ ଭାଇମାନେ, ଆଜି ଆମର୍ ଖେତ୍ ଆଡ଼େ ଟିକେ ଯିମା। କପା ଚାଷ୍ କରିଛୁଁ, ହେନ ସାର୍ ଫାର୍ ଟିକେ ଦେମା। ଡବଲ୍ କୋଡ଼ା ତ ନାଇଁ ହେବାର୍ ତାହେଲେ ଆମର୍ଟା। ତ ବ୍ଲଗ୍ରେ ଲାଗି ରହନ୍, ଆଉ କାଣା କାମ୍ କର୍ମା ସେଟା ଆଗ୍କେ ଦେଖିପାରବେ। ତ ଭାଇମାନେ, ଘରୁ ବାହାରି ଗଲି ଆଉ ବାରିଆଡ଼ର ରାସ୍ତାରେ ଯାଉଛେଁ ଖେତ୍ ଆଡ଼କେ। ତ ବାରିଆଡ଼ର ଭିଉ ଟିକେ ଦେଖୁନ୍, ଇଟା ଆମର୍ ବାରିଆଡ଼ର ରାସ୍ତା, ଆଉ ଏଡ଼େ ଯିମା। ଆଜି ସେ ଗଛରେ ଟିକେ ଗାଡ଼ି ଗାଡ଼ି କରି ଖତ୍ ଦେମା କପାରେ। ଆଉ ଭିଡିଓରେ ଲାଗିଥିବେ, କେନ୍ତା କପାରେ ଖତ୍ ଦେମା ସେଟାକେ ଦେଖବେ ଆଉ ଜାଣିପାରବେ। ଭିଡିଓରେ ଲାଗି ରହୁନ୍, ମୁଇଁ ଆଗାର ଭିଉ ଦେଖଉଛେଁ। ଇଟା ଆମର ରାସ୍ତା ବାରିଆଡ଼ର, ଯେନ୍ଟା କି ଇଥର ବନବା। ଇନୁ ସିଧା ସେନ ବସ୍ତି, ବସ୍ତିରୁ ସିଧା ଆଗରେ ଇଆଡ଼କେ ଯିବା ଖେତ୍ ଆଡ଼କେ। ତ ଇଟା ଆମର ଧାନ, ଆଉ ସେଇଟା ଦିଶୁଛେ ଆମର ସ୍କୁଲ, ଆମ ଗାଁର ସ୍କୁଲ। ଦେଖୁନ୍, ଧାନ ତ ଭଲ୍ ହେଇଛେ, ଲଟା ଟିକେ ବେଶୀ ଅଛେ। ତ ଆଗରେ ଦେଖୁନ୍ ଭିଡିଓରେ। ତ ଇଟା ଆମର୍ ଗାଁର ସ୍କୁଲ, ଦେଖିପାରୁଥିବେ ଡବଲ ବିଲ୍ଡିଂ ଅଛେ। ଆଉ ଇଟା ମୁନଗା ଗଛ ଗୁଟେ ଜଗେଇଛନ୍, ଭଲ୍ ବଢ଼ିଛେ। ସେଇଟା ଯେନ୍ ଦିଶୁଛେ ଆଜବେଷ୍ଟର ଧଲା ଧଲା, ସେଟା ଆମର୍ ଖଲା। ହେନ ଛୋଟିଆ ଘରଟେ ବନେଇଛୁଁ, ରହେସନ୍ ବାବା ମାନେ ବି ହେନ। ତ ଫାଇନାଲି ଖଲା ପାଖକେ ପହଞ୍ଚି ଯାଇଛୁଁ। ଆଉ ଇଟା ଯେନ୍ ଆଉଛନ୍ ଇଆଡ଼ୁ, ମୋର୍ ପଛ୍ ଆଡ଼ୁ ଦେଖିପାରୁଥିବେ, ସେଟା ଆମର୍ ଗାଁ ଆଡ଼ୁ ରାସ୍ତା ଆସିକରି ସିଧା ଇଆଡ଼କେ ସିଧା ଲଖନା ବାହାରିବା। ରୋଡ ଦେଖିପାରୁଥିବେ, ଇଟା ଲଖନା ବାହାରିବା ରୋଡ। ମୁଇଁ ଅଛେଁ ଖଲା ପାଖେ। ତ ଚାଲ ଯିବା ଭାଇମାନେ ଖେତ୍ ଆଡ଼େ। ଆଉ ମୁଇଁ ବ୍ୟାକ୍ କ୍ୟାମେରାରେ ଦେଖଉଛେଁ ଖେତ୍ ଆଡ଼େ। ମୁଇଁ ବ୍ୟାକ୍ କ୍ୟାମେରା ଚଲେଇ ଦେଲିନ। ଆଉ ଦେଖବ ଚାଲ, ଇଟା ଆମର୍ ଖେତ୍ ଯିବାର ରାସ୍ତା। 2 ଦିନ ବର୍ଷା ହେଇଛେ ଫୁଲ୍। ଆଜି ବି ସମ୍ଭାବନା ଅଛେ ବର୍ଷାର। ଦେଖୁଥିବେ ବାଦଲ କେନ୍ତା ଉଠିଛେ ଦେଖନ୍। ବାଦଲ ପୁରା କଲା ଅଛେ। ବନ୍ଧ ବି ପୁରା ଫୁଲ୍ ପାଏନ୍ ଭରଲାନ। ଆଉ ବନ୍ଧର ଭିଉ ଟିକେ ଦେଖେଇ ଦେଉଛେଁ। ଦେଖନ୍, ଇଆଡ଼କେ କହେସନ୍ ରୋଡଟା, ଯେନ୍ଟା କି ଓଭରଫ୍ଲୋ ରାସ୍ତା। ଆଉ ଇଟା ଆମର୍ ଗାଁର ବନ୍ଧ, ଦେଖିପାରୁଥିବେ। ପୁରା ଫୁଲ୍ ପାଣି ଭରିଛେ। ତ ଯିମା ଚାଲ ଆଗକେ ଖେତ୍ ଆଡ଼େ। ତ ଭାଇ, ଆମର୍ ଆଡ଼େ ଏନ୍ତା କପା ହେଇଛେ, ଦେଖନ୍, ଆର୍ କମେଣ୍ଟରେ ବତାବେ ତମର୍ ଆଡ଼େ କେନ୍ତା ହେଇଛେ। ଫୁଲ୍ ବି ଫୁଟଲାନ, ଦେଖ। ଇଟା ଯେନ୍ ଦିଶୁଛେ ଗଛ୍, ହେ ଗଛ୍ର ତାର୍ ଆର ଆଡ଼ର ଖେତ୍ ଆମର୍ଟା, ଯେନ୍ଟା କି ଆଁଟ୍। ହେନୁ ଦେଖବେ ବେଲେ ସବୁଆଡ଼େ କପା ହିଁ କପା, କେନ୍ସି ଆଁଟ୍ ବି ଖାଲି ନାଇଁନ, ସବୁ ଆଁଟ୍ରେ କପା ଅଛେ। ଆଉ ଚାଲ ଦେଖମା। ହେ ଗାଇସ୍, ଫାଇନାଲି ଆମେ ପହଞ୍ଚି ଗଲୁ ଆମର୍ ଆଁଟ୍‌କେ। ଆଉ ଇଟା ଦେଖନ୍, ଆମର୍ ଆଁଟ୍‌ର କପା ଟିକେ କଲର୍ ଲାଲ୍ ଭଲିଆ ଦିଶୁଛେ, କାଏଁ ଯେ ବେଲେ ଡବଲ୍ କୁଡ଼ା ନି ହେବାର୍ ଆଉ ଖତ୍ ବି ନି ଦେବାର୍ ଦେଲି, ତ ଝାର୍ ବେଶୀ ଥିଲା ଇନ। ଝାର୍ ମରା କାଣା ମାରିଛନ୍ ଆଉ ଆଜି ଖତ୍ ଦେଇଦେମା। ଇଟା ଦେଖ, ମଝି ଆଁଟ୍‌ରେ ଅଛେ। ଇଟା ଆମର୍ କପା। ତମର୍ ଆଡ଼େ କପା ହେଇଛେ, କେନ୍ତା କପା ହେଇଛେ ଟିକେ ବତାବେ କମେଣ୍ଟରେ। ତ ଭାଇ, ଭିଡିଓକେ ଲାଇକ୍, କମେଣ୍ଟ, ସେୟାର ଆଉ ଫୁଲ୍ ଟୁ ୱାଚ୍ କରବେ, ଯେନ୍ଟା କି ମତେ ଆଉ ଆଗାଡ଼କେ ଭଲ୍ ଭଲ୍ ଭିଡିଓ ବନାବାକେ ଭଲ୍ ଲାଗ୍ବା। ଆପଣମାନଙ୍କର ସପୋର୍ଟ ଟିକେ ଦେଖାବେ। ଏଟା ଦେଖନ୍, ଚାରିଆଡ଼େ ଯେତେ ଦୂର ଦେଖବେ କପା, ସବୁ ଆଁଟ୍‌ରେ କପା ଅଛେ। ଚલો ଆଗକେ ସାର୍ କେନ୍ତା ଦେମା ସେ ଭିଡିଓ ଦେଖାମି, ତ ବ୍ଲଗ୍‌ରେ ଲାଗି ରହନ୍। ତ ଭାଇମାନେ, କିଛି କାରଣ ଲାଗି ଭିଡିଓକେ ପୁରା କରି ନାଇଁ ପାରି, ସେଥିର୍ ଲାଗି କ୍ଷମା ଚାହୁଁଛେଁ। ଲେକିନ୍ ଆଗକେ ଯାହା ବି ଭିଡିଓ ଆସ୍ବା, କ୍ଲିୟର୍ ଆସ୍ବା ଆଉ ଫୁଲ୍ ଆସ୍ବା। ଭିଡିଓକେ ପୁରା ଦେଖବାର୍ ଲାଗି ଧନ୍ୟବାଦ। ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ।